ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଇଟା ଦେଖୁନ୍, ଆଜି ଧିଙ୍ଗରି ଛତୁ ଭଜା ବନେଇଛେଁ। ଆମର୍ ଆଡ଼େ ତ ଇଟାକେ ଧିଙ୍ଗରି ଛତି ବୋଲସନ୍, ଆପଣଙ୍କର ଆଡ଼େ କାଣା ବୋଲସନ୍ କହେବେ। ଇଟା ବହୁତ ଟେଷ୍ଟ ଲାଗ୍ସି ଖାଇବାର୍ ଲାଗି। ଇଟାକେ ଆମେ ଭଲସେ ବାଛି ଦେମା, ତାର୍ ଢେଁଟା ମାନକେ ଅଲଗେଇ ଦେମା, ଖାଲି ତାର୍ ପାଖୁଡ଼ାକେ ଦେମା। ଢେଁଟା ଟିକେ ଟାନ୍ କରସି ବେଲେ ଭଲ୍ ନି ଲାଗେ ଢେଁଟା ମିକ୍ସ କଲେ। ତାପରେ ଇଟା ଏନ୍ତା ଛୋଟ୍ ଛୋଟ୍ କରି ଆମେ ବାଛି ଦେମା, ଆଉ ତାହାକେ ଟିକେ ହଲ୍ଦି ଦେଇକରି ପାନିରେ ବୁତରେଇ ଦେମା, ଆଉ ଟିକେ ବେଲ୍ ଛାଡ଼ିଦେମା। ତାପରେ ଭଲସେ ଧୁଇଦେମା। ଆଉ ତାର୍ ଲାଗି ଗୁଟେ ମୁଇଁ ମସଲାଟେ ରେଡ଼ି କରିଛେଁ। ଅଦା, ଲେସୁନ୍, ପିଆଜ୍, ମିର୍ଚା, ଜିରା ଦେଇକରି ମସଲା ବାଟିଦେଲି। ତାପରେ ଦେଖୁନ୍, ଏଟା ମସଲା ରେଡ଼ି ହେଇଗଲା। ତାପରେ ଆମେ ଛତିକେ ପହଲା ଟିକେ ତେଲ୍ ଦେଇକରି ଭାଜି ଦେମା ଭଲସେ, ଟିକେ ଲାଲ୍ ଲାଲ୍ ହେଇଯିବା, ତାର୍ ପାଣି ଟିକେ ମରିଯିବା। ତାପରେ ଏଇଟା ଦେଖୁନ୍, ଭାଜି ହେଇଗଲାନ, ଆଉ ଟିକେ ଶୁଖା ହେବା। ତାପରେ ଆମେ ତାହାକେ ଗୁଟେ ପ୍ଲେଟ୍ରେ କାଢ଼ିଦେମା। ଆଉ କଡ଼େଇରେ ତେଲ୍ ଦେମା, ପିଆଜ୍ ଦେମା। ପିଆଜ୍ ଟିକେ ଭାଜି ହେଇଗଲା ପରେ ଯେନ୍ ମସଲା ବାଟିକରି ରଖିଥିମା, ସେଟା ଦେଇଦେମା। ଆଉ ମସଲାକେ ଟିକେ କଷିଦେମା। ଦେଖୁନ୍, ମସଲା ଏଇଟା କଷି ହଉଛେ। ଆଉ ତାପରେ ଏଇଟା ଗୁଣ୍ଡ ମସଲା ମାନେ ଯେତେ ଦେମା, ହଲ୍ଦି ଦେମା, ମିର୍ଚା ପାଉଡର ଦେମା, ଗରମ ମସଲା, ଚିକେନ୍ ମସଲା ଟିକେ ଦେଇଦେମା। ଆଉ ଏଇଟା ଦେଖୁନ୍, ମସଲା ଭଲସେ କଷି ହେଇଗଲାନ। ତାପରେ ଆମେ ଛତିକେ ଦେଇଦେମା ଆଉ ଭଲସେ ଛତିକେ ଟିକେ ଭାଜିଦେମା। ଦେଖୁନ୍, ଏଇଟା ଛତି ଭାଜି ହଉଛେ। ତାପରେ ସେଥିରେ ଟମାଟୋ ଗୁଟେ ପକେଇଦେମା ଆଉ ତାହାକେ ଟିକେ ମିକ୍ସ କରିଦେମା। ଏ ଦେଖୁନ୍, ଟମାଟୋ ମିକ୍ସ ହେଇଗଲାନ। ଆଉ ତାହାକେ ଆମେ କାଁ କର୍ମା, ତାୱାରେ ଦେଇଦେମା। ତାପରେ ତାୱାରେ ଦେଇଦେମା ଆଉ ଭଲସେ ତାୱାରେ ଲାଲ୍ ଲାଲ୍ କରି କରି ଭାଜିଦେମା, ପୁରା ଶୁଖା ହେବାର୍ ତକ୍। ଆଉ ଏଇଟା କିନି ପଖାଲ୍ ଭାତ୍ ସାଙ୍ଗେ ଖାଇଲେ ବହୁତ ଟେଷ୍ଟ ଲାଗ୍ସି, ଗରମ ପଖାଲ୍ ସାଙ୍ଗେ। ଆଉ ଥରେ ଏନ୍ତା ପ୍ରୋସେସ୍ରେ ବନେଇକରି ଦେଖିବେ। ତରକାରୀ କଲେ ବି ହେସି, ପଖାଲ୍ ସାଙ୍ଗେ ଭଜା କଲେ ବେଶୀ ଭଲ୍ ଲାଗ୍ସି। ଆଉ ଏଇଟା ଦେଖୁନ୍, ପୁରା ଲାଲ୍ ଲାଲ୍ କରି ଭାଜି ହେଇଗଲାନ। ଦେଖବାର୍ ଲାଗି ଯେନ୍ତା ବଢ଼ିଆ ଦିଶଛେ, ଖାଇବାର୍ ଲାଗି ବହୁତ ଟେଷ୍ଟ ଲାଗ୍ସି। ଥରେ ଏନ୍ତା ପ୍ରୋସେସ୍ରେ ବନେଇକରି ଦେଖିବେ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ସି ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍କେ। ଆଉ ଫେସବୁକ୍ରେ ଦେଖୁଥିଲେ ପ୍ଲିଜ୍ ଫଲୋ କରବେ ମତେ। ରହେଲି, thank you.